ଆମର୍ କିଟୁ କାଣା ଖାଉଛେ ମାମା? କାଣା ଖାଉଛ? ଖିରି ଖାଉଛ ନା? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ମୋର୍ ପୂଜା ଆଜ୍ ଗୁରୁବାର ପୂଜା ସରିଯାଇଛେ। ଏକ୍ଚୁଆଲି କାଣା ନା, ମୋର୍ ପୂଜାରେ ଲେଟ୍ ହେଲା, ଠିକ୍ ତ ମୁଇଁ 4:30 ବଜେ ଉଠି ଯାଇଛେ, କିନ୍ତୁ ନନୀ ଉଠିଗଲା, ଗାଧି ବୁଡ଼ିକିନା ଆସିଲି, ଫିର୍ ନନୀକେ ଶୁଆଲି, ଅଧା ଘଣ୍ଟା ଲାଗିଗଲା। ବେଲେ ଆଜ୍ ମୁଇଁ ମୋର୍ ପୂଜା ଆପଣମାନକେ କେନ୍ତା କଲି, କେନ୍ତା ନାଇଁ, ନି ଦେଖେଇ। କିନ୍ତୁ ମୁଇଁ ଯାହା ଏଖେନ୍ କରିଛେ, ମୁଇଁ ହେଟା ଆପଣମାନକେ ଦେଖାବି। ତାପରେ ଫିର୍ ମୁଇଁ 12 ବଜେ ମା'କେ କାଣା ଭୋଗ ଦେବି, ହେଟା ବି ମୁଇଁ ଆପଣମାନକେ ଦେଖାବି। ତ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ବନିଥିବେ। ଯଦି ମୋର୍ ଚ୍ୟାନେଲ୍ରେ କେହି ନୂଆ ଅଛନ୍, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ସେୟାର ଆଉ କମେଣ୍ଟ କରିକି ନି ଭୁଲବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତ ପ୍ଲିଜ୍ ଫ୍ୟାମିଲିରେ ଟିକେ ସେୟାର କରିଦେବେ। ଭିଡ଼ିଓରେ କଣ୍ଟିନ୍ୟୁ ବନିଥାଉନ୍। ଠାକୁରରେ ବି ଦେଖୁନ୍, ପୂଜା ପାଠ ହେଇଗଲାନ। ଦେଖୁନ୍, ମୋର୍ ପୂଜା ଏଖେନ୍ ସରିଯାଇଛେ। ମୁଇଁ ଆପଣମାନକେ ଦେଖେଇ ଦଉଛେ। ଏକ୍ଚୁଆଲି ମୁଇଁ ମୋର୍ ପୂଜା ଦେଖେଇ ନି ପାରିଲି, ଆଜ୍ ବହୁତ ଲେଟ୍ ହେଇଗଲା। ସଭେ ଡ୍ୟୁଟି ବି ପଲାଲେନ। ଆମର୍ ସକାଲର୍ ନଜାରା ଦେଖୁନ୍, କେନ୍ତା ପୁରା କୁହୁଡ଼ି ଭରିକିନା ଅଛି ସେ ସାଇଡ଼୍ରେ। ପୁରା କୁହୁଡ଼ି, ଆଜ୍ ବହୁତ କୁହୁଡ଼ି ହେଇଯାଇଛେ। ଆଉ ଏଟା ମୋର୍ ଦେଖୁନ୍, ମାନେ ପୂଜା ଥାନ୍ଟା ମୁଇଁ ଆପଣମାନକେ ଦେଖଉଛେ। ମୁଇଁ ପୁରା ସବୁଆଡ଼େ ଟିକେ ଟିକେ ଝୁଟି ଲେଖି ଦେଇଥିଲି। ଆଉ ଏଟା ମୋର୍ ପୂଜା ପାଠ ଏଖେନ୍ ସରିଯାଇଛେ। ଭୋଗ ଏନ୍ତା ମୁଇଁ ଫଲମୂଲ୍ ଲଗେଇ ଦେଇଛେ ଭୋଗରେ। ଆଉ ପଛେ ଯାଇକିନା ମୁଇଁ ଖିରି ଭାତ୍, ଆଜ୍ ମୁଇଁ ଭାବିଛେ କି ଲାଷ୍ଟଟା ଏତେ ଖନେ, ଆର ହପ୍ତା ତ ପୁନି ପଡ଼ିଯିବା, ତ ପୂଜା ନି ହେଇପାରେ। ତ ମୁଇଁ ଭାବିଛେ କି ଏଥର ସବୁ କିଛି ମାନେ ଟିକେ ଟିକେ ବନେଇକିନା ଦେବି ମା'କେ। ଆଉ ଦେଖୁନ୍, ମୋର୍ ଲକ୍ଷ୍ମୀ ମା କେନ୍ତା ବସିଛନ୍, କମେଣ୍ଟ କରିକିନା ଜନାବେ। ଗରମ କରୁଛେଁ, ମାନେ ଏନେ ଅମୁଲ ଦେବି, ଖିରି ଟିକେ ବନାବି କହୁଛେଁ, ଆଉ ଗୁଡ଼ ଭାତ ଟିକେ ଅଲଗା ବନାବି, ଆଉ ପିଠା ବନାବି। ଦେଖେଁ 12 ବଜେ ତକ୍ କେତେ କାଣା ହେଇପାରୁଛେ। ଆଉ ଏଟା ତ ଲାଷ୍ଟ ଗୁରୁବାର, ଆର ଥର ତ ପୁନି ପଡ଼ିଯିବା, ହେଲେ ଆଉ କରି ନି ହୁଏ। ତ ମୁଇଁ ଭାବୁଛେ କି ଟିକେ ଭଲ୍ ଆଉ ଟିକେ ମାନେ ବେଶୀ ଖିରି ଟିକେ, ସେ ଗୁଡ଼ ଭାତ ଟିକେ, ହେନ୍ତା କରିନା ଟିକେ ବନେଇକିନା ମା'କେ ଚଢ଼େଇ ଦେବି କହିକିନା। ଟାଇମ୍ 10:30 ହେଇଗଲାନ, ଦେଖେଁ କେତେ ଜଲ୍ଦି କରିପାରୁଛେଁ। ଛୁଆ ଲାଗି କାମ୍ ବି ନି ହେସି। ଆଉ ଦେଖେଁ କେତେ କାଣା କରିପାରୁଛେଁ। ତ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ମୁଇଁ କାଏ କାଏ ବନାବି ହେଟା ବି ମୁଇଁ ଆପଣମାନକେ ଦେଖାବି। ତ ଭିଡ଼ିଓକେ ଦେଖୁଥିବେ। ଏଟା ଦେଖ, ମୁଇଁ ଗୁଡ଼ଟା ମାନେ ବସେଇଛେ ପାଏନ୍ରେ, ପୁରଉ ବନାବି କହିକିନା, ପିଠାରେ ପୁରଉ ଦେବି। ଆଉ ଏଟା ମୋର୍ ଏଖେନ୍ ଖିରି ଭାତ ବସି ଯାଇଛେ। ଆଉ ଏଟା ହେଲା ମୁଇଁ ନଡ଼ିଆ କୁରି କୁରାକିନା ରଖି ପକେଇଛେଁ। ଆଉ ଏଖେନ୍ ମୁଇଁ ଏଟା ପିଠା ଲାଗି ଇଏ କରୁଛେଁ, ମାନେ ଘାଟୁଛେ ସୁଜିଟାକେ। ଆଉ ଇଆଡ଼େ ଖିରି ଭାତ ହେଇଗଲାନ ମୋର୍। ଆଉ ଏଟା ମୋର୍ ଖିରି ବନିଗଲା। ସେଟା ଗୁଡ଼ ଭାତ ଥିଲା, ଏଟା ଖିରି ବନିଗଲା। ଏଟା ଗୁଡ଼ ଭାତଟା ଏ, ଗୁଡ଼ ଭାତ ବି ହେଇଗଲାନ। ଆଉ ଇଆଡ଼େ ମା ଲକ୍ଷ୍ମୀ ଲାଗି ତ ମୁଇଁ ପିଠା ଅଲରେଡ଼ି ଉତରେଇ ଦେଇଛେଁ। ଆଉ ମୁଇଁ ଏଖେନ୍ ପୂଜା କରବି, 12ଟା ବି ହେଇଗଲାନ, 12ରୁ ଉପରେ ହେଇଗଲାନ। କାଁ କରବ, ଏକଲା ଲୋକ୍, ଜଲ୍ଦି ପଲ୍ଦି ମାନେ ନି ହେସି, ନନୀକେ ଧର, ଇଏ ଧର, ହେଲେ ବି ମୋର୍ ଶ୍ୱଶୁର ଧରି ଦେସନ୍ ତାଙ୍କେ। ଏଖେନ୍ ନନୀ ତାଙ୍କର୍ ସାଙ୍ଗେ ଖେଲୁଛେ, ତ ମୁଇଁ ଯାଏଁ ଏଟା ପକେଇକିନା ମା'କେ ଦେଇଦେବି ଭୋଗରାଗ। ଆଉ ଇଆଡ଼େ ମୁଇଁ ଦେଖ ଏତ୍କି ଆଉ ଅଛେ, ପିଠା ଗଢ଼ିଛେଁ। ଆଉ ଏଟା ମାନେ ମୁଇଁ ସବୁ ପିଠା ଉଠା ବନେଇ ସାରିଦେଲିନ। ପିଠା ବନେଇ ବୁନା କିନା ମୁଇଁ କହିଲି 12:30 ହେଇଯାଇଥିଲାନ, ବେଲେ ମୁଇଁ ଭାବଲି କି ଯାଏଁ ମା'କେ ଭୋଗ ଲଗେଇଦେବି। ହେଲେ ଗୁଡ଼ ଭାତ ଟିକେ କରିଥିଲି, ଖିରି ଟିକେ କରିଥିଲି ଆଉ ପିଠା ଦୁଇଟା ବନେଇଥିଲି। ତ ମୁଇଁ ଏଖେନ୍ ଏଟା କପଡ଼ା ଉପଡ଼ା ଚେଞ୍ଜ ଉଞ୍ଜ କରିକିନା ତାପରେ ମୁଇଁ କାଁ କହେସନ୍ କି ମା'କେ ଭୋଗ ପ୍ରସାଦ ଲଗେଇ ଦଉଛେଁ। ଭୋଗ ପ୍ରସାଦ ଲଗେଇ ଦେଲା ବାଦେ ଫିର୍ 3:30 ବଜକେ ହେନ୍ତା ଫିର୍ ମା'କେ ମୁଇଁ ଉଠେଇ ଉଠା ଦେବି। ଆଉ ଏ ଭିଡ଼ିଓଟା ଆକ୍ଚୁଆଲି ମୋର୍ ମାନେ ଆଜ୍ ମୁଇଁ ଛାଡୁଛେଁ, ଏତେ ଦିନ୍ ହେଇଗଲାନ, କାଏଁଯେ କି ମୁଇଁ ଆପଣମାନକେ କହିଥିଲି ମୋର୍ ଭେନେଇ ସେନ୍ ଏକ୍ସପାୟାର ହେଇଯାଇଥିଲେ, ତ ତାଙ୍କର୍ କାମ୍ ଘର୍ ଥିଲା, ତ ମୁଇଁ ହେନେ ଶୁକ୍ରବାର, ଶନିବାର, ରବିବାର କାଲ୍ ସନ୍ଧ୍ୟା ଆମେ ଫେରଲୁ। ତ ହେନେ ଆମେ ପଲେଇଥିଲୁ। ଆଉ ହେନର୍ ଭିଡ଼ିଓ ମୁଇଁ କାଣା କରିବି, ମତେ ଭଲ୍ ନାଇଁ ଲାଗେ, କାଏଁଯେ କନ୍ଦା କକା ଭିଡ଼ିଓ ନା ଟିକେ ବହୁତ୍ ଇଏ ଲାଗ୍ସି। ଗୁଟେ ଘରେ ଦୁଃଖ୍ ପଡ଼ିଥିବା, ହେନେ କାଏଁ ତମେ ଭିଡ଼ିଓ କରବ କାଏଁ? ହେଲେ ହେଥିଲାଗି ମାନେ ମୋର୍ ଭିଡ଼ିଓ ଏଟା ବି ଯାଇକି ଲେଟ୍ ହେଲା। ଆଉ ମୁଇଁ କିଛି ବ୍ଲଗ୍ ବି ଆପଣମାନକେ ଛାଡ଼ି ନି ପାରଲି। ତ ମୋର୍ ଲକ୍ଷ୍ମୀ ମା'ର ପୂଜା କେନ୍ତା ଲାଗଲା, ମାଣବସା ଗୁରୁବାରର ପୂଜାଟା କେନ୍ତା ଲାଗଲା, କମେଣ୍ଟରେ ଜନାବେ। ଯଦି କିଛି ମାନେ ଆଉ ମାନେ ମୁଇଁ ଏନେ କିଛି ଆଉ କିଛି କରିପାରବି କି ହଁ, ଏଟା କି ହେଟା ତମେ ଏନ୍ତା କର କି ସେନ୍ତା କର, ହେଟା ବି ଆପଣମାନେ ଜନାବେ କି ନି ତମେ ଏନ୍ତା ଟିକେ ପୂଜା କର, ହେଲେ ଆଉ ଟିକେ ବଢ଼ିଆ ହେବା। ତ ହେ ଜିନିଷଟା ମତେ କମେଣ୍ଟ କରିକିନା ଜନାବେ। କାଣା ଖାଉଛି ମାମା? କାଣା ଖାଉଛ? ଖିରି ଖାଉଛ ନା? ଖାଇଦେ ମା, ଟିକେ ଖାଇଦେ, ଦେଖେଇ ଦେ କେନ୍ତା ଖାଇସୁଛି ଚାମୁଚରେ। କହିଦେ, ତମେ ଖାଇବ କି କହିଦେ। ଦେଖ ସେ କେନ୍ତା ଖାଉଛି। କାହିଁ ନାନୀ? ଆମର୍ ଚୁଟି ବାଲା ଖାଉଛେ ନା ନାନୀ? ଆଜିର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ଜନାବେ। ଯଦି ମୋର୍ ଚ୍ୟାନେଲରେ କେହି ନୂଆ ଅଛନ୍ ତ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର କରିକି ନି ଭୁଲବେ। ଜୟ ଜଗନ୍ନାଥ।